ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ଆଉ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଅନନ୍ତ ଶିଖା ବ୍ଲଗ୍‌କେ। ତ ଆଜି ଗୁଟେ ନ୍ୟୁ ବ୍ଲଗ୍‌ଟେ ଦେଖିବେ, ଯେନ୍ଟା କି ଆମେ ମୋବାଇଲ୍ ସଜାବାର୍ ଲାଗି ଦେଇଛୁଁ। ତ ସେ ମୋବାଇଲଟା ଆମେ ନେଇ ଯାଉଛୁଁ, ସେଟା ନେଇ ଚଲଲା, ଫୋନ୍ ଫୁନା କଲୁ। ତ ଯାଉଛୁଁ ସେନ, କେନ୍ତା କାଣା ହେବା ଯେ ଆପଣମାନକେ ଆଗକେ ଦେଖାମି। ଆଉ ଯେନ୍ ମାନେ ବି ଚ୍ୟାନେଲ୍‌କେ ନୂଆ କରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ, ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟେ କରବ ଆଉ କମେଣ୍ଟ ଟେ କରବ। ତ ଦେଖୁଥିବେ ଫ୍ରେଣ୍ଡ, ଆଜି ମୁଇଁ ଏକ୍ସେଲରେ ଯାଉଛେଁ ଆଉ ଆମେ ତିନି ଜଣ ଯାଉଛୁଁ। ତ ମୁଇଁ ଆଉ ଆମର୍ ଗାଡ଼ିଟା ନାଇଁ ବସେନ, ଯେହେତୁ ଆମର୍ ଘର୍ ଲୋକ୍ ମନା କଲେ ଯେ ଗାଡ଼ିଟା ନାଇଁ ବସବୁ, ତୁଇ ଦିନ ରାତ ସବୁବେଲେ ବୁଲୁଛୁ ବୋଲଛନ୍। ତ ୟୁଟ୍ୟୁବ୍ ଲାଗି ମୁଇଁ ଇଆଡ଼୍ ସିଆଡ଼୍ ସବୁବେଲେ ଯାଉଥିଲି ବେଲେ ଦୁଇ ଥର ତିନି ଥର ମନା କଲିନ ବେଲେ ମୁଇଁ ଡିସାଇଡ୍ କଲି କି ଆଉ ଆମର୍ ବାଇକ୍‌ଟା ନାଇଁ ବସେ। ଗଲେ ପଛେ ସାଙ୍ଗସାଥି ମାନଙ୍କରଟା ସବୁ ତାକର୍ ସାଙ୍ଗେ ଆନା ଜାନା କରମି। ବାକି ଇ ଗାଡ଼ି ବି ଇ ମାନଙ୍କରଟେ, ଆମରଟା ଏକ୍ସେଲ ନୁହେଁ ସେ। ବାକି ଇ ଏକ୍ସେଲ ମୁଇଁ ଘିନି ଯାଇଥିଲି, ସରେପାଲି ଘିନି ଯାଇଥିଲି ନୂଆ ଯେତେବେଲେ ଥିଲା। ତ ହେଥିର୍ ଲାଗି ଆଜି ଏକ୍ସେଲରେ ଯାଉଛେଁ ଆଉ ଏକ୍ସେଲରେ ଟ୍ରାଭେଲ୍ କରୁଛେଁ ଆଉ ସାଇକେଲ ବି ଟ୍ରାଭେଲ୍ କରମି ଏଥର। ଯେହେତୁ ଗାଡ଼ି ତାର୍ ମାନେ ମନା କରୁଛନ୍ ଘରେ, ମତେ ନିଜର ସାଙ୍ଗସାଥି ମାନଙ୍କର ଗାଡ଼ି ବସି କରି ଯିବାର୍‌କେ ପଡ଼ବା, ନାଇଁ ତ ଗୁଟେ ଘିନିବାର୍‌କେ ପଡ଼ବା। ତ ଘିନମି କେତେ ଦିନ କାଣା ଆପଣମାନେ ଦେଖିବେ, ସେଟା ତ ଇହାଦେ କହି ନାଇଁ ପାରେ। ଆଉ ସାଙ୍ଗମାନେ ଏତେ ଅଛନ୍ ନା, ଗାଡ଼ି ମାନେ ବି ଏତେ ଅଛେ ଯେ କେନ୍ଟା କି ଯେତେବେଲେ ମୁଇଁ ଯେନ୍ ଗାଡ଼ି ଚାହେମି ସେ ଗାଡ଼ି ବି ବସି ପାରମି। ଯେନ୍ଟା କି FZ, Apache, ସବୁ ଗାଡ଼ି ବି ଚାହିଁଲେ ବସି ପାରମି। ବାକି ନିଜର ମେହନତରେ ଗାଡ଼ି ଗୁଟେ ଅଲଗା ଲାଗ୍ସି ଆଉ ସାଙ୍ଗସାଥିରେ ଗୁଟେ ଅଲଗା ଲାଗ୍ସି। ତ ଆଜକା ଏକ୍ସେଲ ଟ୍ରାଭେଲିଂ କରୁଛୁଁ ଆଉ ଯାଉଛୁଁ, କେନ୍ ଜାଗାକେ ଯିମୁ ଆଉ ସେଟା କାଁଥି ଲାଗି ଯାଉଛୁଁ, ସବୁ କିଛି ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁସଲି ବନି ରହୁନ୍, ସବୁ ଦେଖିବେ। ତ ଯିମୁ ଇହାଦେ ଏକ୍ସେଲରେ। ଦେଖୁନ୍, ସେ ଏକ୍ସେଲ ବି ତାର୍ ମାନେ ଟିକେ ଆକ୍ସିଡେଣ୍ଟ ହେଇଥିଲା, ଏଟା ଭାଙ୍ଗି ଯାଇଛେ ଯେ ମନା କରୁଥିଲି, ଏଟା ଭାଙ୍ଗି ଯାଇଛେ, ନି ଯ ତିନି ଜଣ ବୋଲୁଥିଲେ। ବାକି କାମ ଚଲାବାର୍‌କେ ପଡୁଛେ, ପଇସା ପତର ହେବା ବେଲେ ସଜେଇ ଦେମୁ। ତ ଚାଲ ବସ୍, ଆଉ ଏକ୍ସେଲରେ ଆମେ ଇହାଦେ ତିନି ଜଣ ବସିକରି ଯିମୁ। ଷ୍ଟାର୍ଟ କରବୁ। ତ ଦେଖ, ତ ଏକ୍ସେଲର ଟ୍ରାଭେଲିଂ ଗୁଟେ ଅଲଗା ଲାଗ୍ବା, ଦେଖୁଥିବେ। ତ ଫ୍ରେଣ୍ଡ, ଆପଣମାନକେ ଗୁଟେ ୟୁନିକ୍ ଜିନିଷଟେ ଦେଖଉଛେ, ଦେଖୁନ୍, ଯେନ୍ଟା କି ଛେଲ୍ ମେଢ଼ି ଯେନ୍ଟା ରଖିଛନ୍। ଦେଖୁନ୍, ମୁନାରେ ଦୁଇଟା ଭରି ଦେଇଛନ୍ ଆଉ ଦୁଇଟାକେ ହାତେ ଧରି କରି ଯାଉଛନ୍। ଦେଖ। ତ ଫ୍ରେଣ୍ଡ, ମୁଇଁ ଆପଣମାନକେ ଆଜି ଗୁଟେ ଗଲିଟେ ଦେଖଉଛେ, ପଦମପୁରର ଗଲି। ଇ ଗଲିର୍ ନାଁ ତ ଭୁଲି ଯାଇଛେଁ, ବାକି ଡେଲି ଆନା ଜାନା କରସୁଁ, ଯେନ୍ଟା କି ଆମକେ ସର୍ଟକଟ୍ ପଡ଼ବା। ଆମକେ ଗୁଟେ ମୋବାଇଲ ଦୁକାନକେ ଯିବାର ଅଛେ, ଯେନ୍ ମୋବାଇଲ କି ଆମେ ରିପେୟାରିଂ ଲାଗି ଦେଇଛୁଁ। ଦେଖମା ସାଜି ଦେଇଛନ୍ କି ନାଇଁ ସାଜି ଦେଇଛେ। ତ ଫ୍ରେଣ୍ଡ, ଦେଖୁଥିବେ, ଆମେ ଯେନ୍ ମୋବାଇଲ ସଜେଇ ବୋଲିଥିଲୁ, ସେ ଦୁକାନଟା ନାଇଁ ଖୁଲି, ହେଲେ ଆମେ ଏଇ ଜାଗାନୁ ରିଟର୍ନ କରବାର ଅଛେ। ତ ଆମର ବ୍ୟାକ୍ ସାଇଡ଼୍ରେ ବସ୍ ଆସୁଛି, ଦେଖ, ଯେନ୍ଟା କି ଲକ୍ଷ୍ମୀ ବସ୍। ଦେଖ, ଏରିଆ ଲୋକେସନ୍ ଟିକେ ଦେଖ, ଭିଉ ଟିକେ ଦେଖି ଦେଖ। ତ ଫ୍ରେଣ୍ଡ, ବହୁତ ଦୁକାନ ବୁଲଲା ପରେ ଗୁଟେ ଦୁକାନଟେ ଓପନିଂ ଖୁଲିଛନ୍, ଯେନ୍ଟା କି ରବିବାର ଅଛି, ହେଥିର୍ ଲାଗି ଦୁକାନ ବନ୍ଦ ଅଛି। ଯେନ୍ ଦୁକାନ ଖୁଲିଛନ୍ ଦେଖେଇ ଦଉଛେ। ତ ଏ ମୋବାଇଲ ଦୁକାନର ନାଁ ହଉଛି ଲକ୍ଷ୍ମୀ ମୋବାଇଲ ପଦମପୁର। ଆଉ ଆମେ ଏଇ ଜାଗାକେ ଆସିଛୁଁ, ଆଉ ଏଇନ ଆମେ ମୋବାଇଲଟେ ଚଏସ୍ କଲୁନ, ରିଏଲମି C61। ତ ସେଟା ଆମକେ ଦେବେ ଇହାଦେ। ତ ଦେଖୁନ୍, ଏ ମୋବାଇଲ ଆଉ ଏଇଟା ଆମକେ ନିଜେ ଅନବକ୍ସିଂ କରବାର୍ ଲାଗି ଦଉଛନ୍, ତ ମୁଇଁ ଇହାଦେ ଅନବକ୍ସିଂ କରମି। ତ ଫ୍ରେଣ୍ଡ, ଆମେ ଆଜକା ପଦମପୁରକେ ମୋବାଇଲ ଘିନି ଆସିଥିଲୁ, ଆଉ ବହୁତ ଦୁକାନ ବୁଲନୁ, ବାକି ଆଜକା ଯେହେତୁ ସଣ୍ଡେ, ଦୁକାନ ମାନେ ବନ୍ଦ ଅଛି, ତ ଆଜକା ଲକ୍ଷ୍ମୀ ମୋବାଇଲକେ ଆମେ ଆସିଛୁ। ତ ଲକ୍ଷ୍ମୀ ମୋବାଇଲ ସବୁ ସଣ୍ଡେରେ ବି ଖୁଲସନ୍ ଦାଦା? ତ ସବୁ ସଣ୍ଡେରେ ବି ଖୁଲସନ୍। ତ ଆମେ ତାଙ୍କର ପୁରୁଣା କଷ୍ଟମର ବି ହଉ, ଆଉ ଆମେ ତାଙ୍କର ମୋବାଇଲଟେ ନେବାର୍ ଲାଗି ଆସିଛୁ, ଯେନ୍ଟା କି ନୂଆ ମୋବାଇଲ ଦେଖୁଥିବେ, ବେଶୀ କମ୍ ବଜେଟ୍ର ମୋବାଇଲଟେ, ଯେନ୍ଟା କି 7.5, 8 ଭିତର ରିଏଲମି C61, ଯେନ୍ଟା କି ଆମର ଭାଇ ଲାଗି ନେମୁ, ଆଉ ନିଜେ ଆମେ ଅନବକ୍ସିଂ କରମୁ, ଦେଖୁଥିବେ। ତ ଆପଣ ଦେଖୁଥିବେ ମୋବାଇଲର ଲୁକ୍ କେନ୍ତା ଅଛି, ବହୁତ ବଢ଼ିଆ ଦିଶୁଛି ଆଉ କାମ ବି ଏନ୍ତା କରବା, ଯେନ୍ଟା କି କମ୍ ବଜେଟ୍ରେ ଇ ମୋବାଇଲ ହିଁ ଭଲ୍ ଅଛି ଇହାଦେ ବର୍ତ୍ତମାନ ଲାଗି। ଆମେ ନଉଛୁ। ମୋବାଇଲରେ କାଣା କାଣା ଦଉଛି ଆପଣଙ୍କୁ ଦେଖୁଛେ, ଦେଖୁନ୍। ଚାର୍ଜର ଦଉଛି, ଯେନ୍ଟା କି ଟାଇପ୍ Cର, ଆଉ ଟାଇପ୍ Cର ଚାର୍ଜ କର୍ଡ ଦଉଛି, ଦେଖୁଥିବେ। ଆଉ ମୋବାଇଲ ବି ବହୁତ ବଢ଼ିଆ ଲୁକ୍ ଅଛି। My heart rages around like an ocean in my head. I can almost feel you walking in the distance, but I know that it's not reality. If you are echoing around inside these parallel dimensions all alone, ତ ଫ୍ରେଣ୍ଡ, ଦେଖୁଥିବେ ମୋବାଇଲ କେନ୍ତା ଦିଶୁଛେ, ଚକାଚକ ଦିଶୁଛେ, କଭର ବି ଲଗେଇ ଦେଖୁନ୍। ଫାଇନାଲି ଗାଇସ୍, ଦେଖୁଥିବେ ଆମର ମୋବାଇଲଟା ଘିନିକରି ପଲେଇ ଆସିଲୁନ, ଆଉ ଆମର ଏକ୍ସଲଟା ଗୁଟେ ଅଲଗା ଜାଗାନେ ରଖିଦେଇଥିଲୁ, ଯେନ୍ଟା କି ଦେଖ କେନ୍ ଜାଗାନେ ରଖିଥିଲୁ ଦେଖୁଥିବେ। ତ ଇହାଦେ ଆମେ ରିଟର୍ନ କରୁଛୁନ, ବେଶୀ ଭୋକ୍ ଲାଗଲାନ, ସକାଲୁ କିଛି ନି ଖାଇ, ତ କେନେ କାଣା ଗୁଟେ ଖାଇଦେମା।